ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ନମସ୍କାର, ଜୟ କଳା, ଜୟ କଳାକାର। ଫ୍ରେଣ୍ଡସ୍, ଆମେ କାଲି ସଣ୍ଡେ ଥିଲା, କାଲି ମୋର୍ ଭାଞ୍ଜି, ମୋର୍ ମା ଆଉ ମୁଇଁ କିନା ଜୁନାଗଡ଼ ଚିଲଡ୍ରେନ୍ ପାର୍କ ଯେନ୍ଟା ଅଛେ, ଶିଶୁ ପ୍ରମୋଦ ଉଦ୍ୟାନ କାଣା ଅଛେ ଜୁନାଗଡ଼ରେ, ଆମେ ସେନାକେ ବୁଲିବାର୍ ଲାଗି ଯାଇଥିଲୁ। ଭାଞ୍ଜି ପୁରା ଖେଳୁଛନ୍, ପୁରା ମସ୍ତି କରୁଛନ୍। ଆକ୍ଚୁଆଲି ଇ ଭିଡ଼ିଓରେ ନା ଫାର୍ଷ୍ଟ ଟାଇମ୍ ମୋର୍ ମା ମୋର୍ ଭିଡ଼ିଓରେ ଆସିଛେ। ଆଉ ମୋର୍ ମା ବି ନାଇଁ ଜାଣେ ଯେ ମୋର୍ ଚ୍ୟାନେଲ୍ ଏତେ ଗ୍ରୋଥ୍ କି ଏତେ ଲୋକ୍ ଭଲ୍ ପାଏସନ୍, ଏତେ ଲୋକ୍ ଦେଖସନ୍ ବୋଲିକିନା ମୋର୍ ମା ବି ନାଇଁ ଜାଣେ। ହୁଏତ ୟୁଟ୍ୟୁବ୍ ଲାଗି ସୁଟ୍ କରୁଛେଁ ବୋଲିକିନା କହିଥିଲେ ନାଇଁ ବି କହିଥିତା। ତ ମୁଇଁ ଇଟା ଏନ୍ତା ନର୍ମାଲ୍ ସୁଟିଂ କରୁଛେଁ ବୋଲିକିନା ସୁଟିଂ କରିଦେଇଛେଁ। ଭିଡ଼ିଓରେ ମୋର୍ ମା ବି ଅଛେ। ଆଉ ଭାଞ୍ଜି ଇଟା ପୁରା ଫୁଲ୍ ମସ୍ତି ଆଜି ପୁରା, ମୋର୍ ସ୍ୱାତି ପୁରା ଖେଳ କରିଦଉଛନ୍ ଆଜି। କ୍ଲାଇମ୍ବିଂ। ଚଢ଼ୁଛନ୍, ଡରି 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 କରି ଚଢ଼ୁଛନ୍। ଆକ୍ଚୁଆଲି ଛୁଆମାନର୍ ଲାଗି ଖେଳବାର୍ ଲାଗି ପୁରା ବଢ଼ିଆ ଜାଗା ଅଟେ। ଜୁନାଗଡ଼, ଜଷ୍ଟ ମା ଲଙ୍କେଶ୍ୱରୀ ମନ୍ଦିର ପାଖାପାଖି ଛକର ଇଆଡ଼େ NAC office ସେ ପାଖାପାଖି ଅଛି। ତ ଆମେ ଯାଇଥିଲୁ କାଲି ମା ମୁଇଁ ଆରି ସ୍ୱାତି କିନା। ସ୍ୱାତି ତ ବହୁତ ଏନ୍ଜୟ କଲେ, ଆଉ ଆମକେ ବି ବହୁତ ରିଲାକ୍ସ ଲାଗଲା, ଆଉ ବହୁତ ବଢ଼ିଆ ଲାଗଲା। କାଲି ଆମେ ଯାଇକିନା ଆସବାଟା ସନ୍ଧ୍ୟା ବି ହେଇଗଲା। ଆକ୍ଚୁଆଲି ମୋର୍ ମାଉସୀଙ୍କର ଗୋଟେ ଦେହ ଖରାପ ଥିଲା, ତ ସେମାନକେ ଦେଖବାର୍ ଲାଗି ଗଲୁ। ତାପରେ ସାଙ୍ଗେ ଇଆଡ଼େ ବୁଲାବୁଲି କରିକିନା ପଳେଇ ଆସିଲୁ। ଦେଖୁନ୍ ଫ୍ରେଣ୍ଡସ୍, ଇଆଡ଼େ I love Junagarh ବି ଲେଖା ହେଇଛେ। ଆଉ ଛୁଆମାନେ ତ ବହୁତ ସାରା ଛୁଆମାନେ ଅଛନ୍, ଖେଳୁଛନ୍, ସବୁ ଏନ୍ଜୟ କରୁଛନ୍। ମୋର୍ ମା ଏଟା ସ୍ୱାତୀକେ ଗାଇଡ୍ କରୁଛେ। ସ୍ୱାତି ଡେଗି ନାଇଁ ପାରବାର୍। ମୁଇଁ ଅଲଗା ଇ ସାଇଡ୍‌ରେ ଅଛେଁ। ଲୁଜ୍ ଖଲାକେ ସ୍ୱାତି ହଲଉଛନ୍। ଆଜି ସଣ୍ଡେ ଆକ୍ଚୁଆଲି ପୁରା ମେମୋରେବଲ୍ ସଣ୍ଡେ, ପୁରା ବହୁତ ମସ୍ତି ଭରା ସଣ୍ଡେ ଥିଲା କାଲି ସଣ୍ଡେଟା। ଏବେ ଗୋଟେ ଛୋଟିଆ ଝିଅ ଗୋଟେ ଆସିଲା, ମୁଇଁ ଖେଳିବି ବୋଲିକିନା କହିଲା କି ମୁଇଁ ତାକେ ମୋର୍ ସିଟ୍ ଛାଡ଼ିଦେଲି। ସେ ଆଉ ସ୍ୱାତି କିନା ଖେଳୁଛନ୍। ମା ପୁରା ପାଖେ ପାଖେ ରହିକିନା ସ୍ୱାତୀକେ ଗାଇଡ଼ କରୁଛେ, କେତେବେଳେ ପଡ଼ିଯିବେ କି କାଣା ବୋଲିକିନା। ଆଜ୍ଞା, ଆମର୍ ସ୍ୱାତୀ ଡରା ଡରି କିଛି ନାଇଁ, ପୁରା ଉପରକେ ଚଢୁଛନ୍। ଆଉ ଗୋଟେ ଭିଡିଓ ନେ ସ୍ୱାତୀ ସାଙ୍ଗେ ଲାଇଭ୍ ଆସ୍ମା, ଲାଇଭ୍ କଥା ହେମା ଆରି କେନ୍ତା କେନ୍ତା ଲାଗୁଥିଲା ପାର୍କ ନେ ଚଢ଼ଲା ବେଲେ, ପାର୍କ ନେ ବୁଲଲା ବେଲେ, ସେ କଥା ପଚାରମା। ସ୍ୱାତୀକେ ଡାଇରେକ୍ଟ ପଚରାମା। ଆକ୍ଚୁଆଲି ଫ୍ରେଣ୍ଡସ୍, ଏଟା ଡରି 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 ଚଢୁଛନ୍ ପୁରା ଧୀରେ ଧୀରେ। ସ୍ୱାତୀ ନା ଦୋଳି ଝୁଲବା ଲାଗି ବହୁତ ଭଲ୍ ପାଏସନ୍। ଘରେ ବି ତାଙ୍କର ଲାଗି ଗୁଟେ ଦୋଳି ବନା ହେଇଛେ। ଦୋଳିରେ ସେ ପ୍ରାୟ ଟାଇମ୍ ଝୁଲୁଥିସନ୍। ସବୁବେଳେ ତ ନାଇଁ ବନ୍ଧା ହୁଏ, କେତେବେଳେ କେନ୍ତା ବନ୍ଧା ହେସି ସେ ଦୋଳିକେ। ଆଉ ପାର୍କ ଗଲେ ତ ଖାଲି ଦୋଳି ଝୁଲବାରେ ଏକା ସେ ବ୍ୟସ୍ତ। କେନ୍ତା କରି ଚଢୁଛନ୍ ଇନେ ଏବେ ଦେଖନ୍ ଟିକେ। ଆପଣ ନାଇଁ ଭାବନ୍ ଯେ ସ୍ୱାତୀ ଇଟା ନିଜେ ନିଜେ ଚଢୁଛନ୍ ବୋଲିକିନା। ତଳେ ମା ଧରି ଦେଇଛେ। ରିଟର୍ନ କରୁଛୁଁ ଏବେ। ଟାଟା ବାଏ ବାଏ କରବା ଟାଇମ୍ ଆସିଗଲା, ଶିଶୁ ପ୍ରମୋଦ ଉଦ୍ୟାନକେ। ଯିମୁ। ଆଉ ଆଜି ସ୍ୱାତୀ କାଣା ଖାଏବା ଲାଗି ଇଚ୍ଛା କରିଛନ୍। ଯିମା, ବେକରୀକେ ଯିମା, ଆଉ କାଣା ଖାଏମା। ଆକ୍ଚୁଆଲି ବନା ହେଇଛେ ଏତେ ସୁନ୍ଦର କିନା, ଯାହା ବି ହଉ, ବହୁତ ଖୁସି ଲାଗଲା। Thank you ବିଜ୍ଞାପିତ ଅଞ୍ଚଳ ପରିଷଦ ଜୁନାଗଡ଼, ବହୁତ ସୁନ୍ଦର କିନା ବନେଇଛନ୍ ଚିଲଡ୍ରେନ୍ ପାର୍କ। ଆଉ ଛୁଆମାନଙ୍କର ତ ପୁରା ଦିଲ୍ ଗାର୍ଡେନ ଗାର୍ଡେନ ହେଇଯାଉଛି। ଆଉ ଏଇଟା ଆମେ ଖାଇବା ଲାଗି ପଳେଇ ଆସିଲୁ ବେକରୀକେ। ସ୍ୱାତୀ ହାଇ ମାରୁଥିଲେ କେନ୍ତା ଦେଖୁନ୍। ଜୁନାଗଡ଼ରେ ଗୋଟେ ବେକରୀ, ବେକରୀକେ ଆସିକିନା ଏଇଟା ଏବେ କାଣା ଟିକେ ଟିକେ ଖାଏମା ଆର୍ ଘରକେ ଯିମା। ସ୍ୱାତି ଖାଉଛନ୍ ବର୍ଗର, ଆଉ ମା ଲାଗି ଆଉ ମୋର୍ ଲାଗି ପେଟିସ୍ ଆନଲି। ଆକ୍ଚୁଆଲି ସ୍ୱାତି ଯେନ୍ ଜିନିଷ୍ ବି ଖାଏସନ୍, ଖାଇବାଟା କମ୍ ଆର୍ ତାର୍ ବିଷୟରେ ମାନେ ଗବେଷଣା ବେଶୀ କରସନ୍। ତାର୍ ଉପରେ ରିସର୍ଚ୍ଚ କରବେ, କାଣା ଅଛି, କେନ୍ତା ଅଛି। ଗରମ ଲାଗୁଛେ ବୋଧେ। ବର୍ଗର ସରଲା, ଏବେ ସେ ଆଉ ଗୋଟେ ଆଲୁ ପେଟିସ୍ ଖାଉଛନ୍। କେତେ ଖାଇବେ ଆଜି ଖାଲି ଦେଖନ୍ ଫ୍ରେଣ୍ଡସ୍। ପେଟିସ୍ ପରେ ଆର୍ କାଣା ଖାଇବେ ଯେ? ଯେତେ ଖାଏସନ୍ ଆମର୍ ସ୍ୱାତି ଗୋଟେ ବି। ବର୍ଗର ସରଲା, ପେଟିସ୍ ସରଲା, ଏବେ କେକ୍। ଏଟା ସବୁ ଏକଲା ସ୍ୱାତି ଖାଇଛନ୍ ଏତ୍କି ସବୁ। ରାତିରେ ଆର୍ ଘରକେ ଗଲେ ଖାଇ ପାରବେ କି ନାଇଁ ଯେ ଡାଉଟ୍ ଏ। ଫାଇନାଲି ଫ୍ରେଣ୍ଡସ୍, ଆଜିର୍ ବୁଲାବୁଲି ସରଲା, ଖାନା ପିନା ଯେତ୍କି କାଣା କରବାର୍ କଥା ସବୁ ସରଲା। ବର୍ତ୍ତମାନ ଆମେ ଇଟା ଫେରଲୁ, ରାତିରେ 8ଟା ହେଇଗଲା ଘରକେ ଆସୁ ଆସୁ। ସୋ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓ ଯଦି ଭଲ୍ ଲାଗିଛେ ବୋଲେ ପ୍ଲିଜ୍ ଭିଡ଼ିଓକେ ଲାଇକ୍ କରବେ ଆଉ ସବସ୍କ୍ରାଇବ୍, ସେୟାର କରବେ, ବେଲ୍ ଆଇକନ୍କେ ବି ପ୍ରେସ୍ କରିଦେବେ ଆଉ ନେକ୍ସଟ ଭିଡ଼ିଓର ଅପେକ୍ଷାରେ ରହିବେ। ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓକେ ଏତ୍କିରେ ରଖୁଛୁଁ। ନମସ୍କାର, ଜୟ କଳା, ଜୟ କଳାକାର।